ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ନନି ଲୋ, ଯଦି କୃଷ୍ଣ ଆଇଛନ୍, ତାଙ୍କର ବିଶ୍ୱରୂପ ଟିକେ ଯଦି ଦେଖାବେ ବୋଇଲେ ସେ ଭଗବାନଙ୍କର ସ୍ୱରୂପ ଦେଖିଲେ ଆମେ ବିଶ୍ୱାସ କର୍ମା, ଦେଖାବେ ଯୋ କହିକରି ଆବେ ଯୋ। ବିଶ୍ୱାସ ନାଇଁ କରୁ ଆମେ, ନାଇଁ? ନାଇଁ। ତୋର ବିଶ୍ୱରୂପ ଟିକେ ଦେଖ ତ, ସତ ଭଗବାନ ବୋଇଲେ। ବିଶ୍ୱରୂପ। ହଁ। ଛିଡ଼ି ଯିବା ବୋଲଛେଁ। କାଣା ଗୋ ହେଟା? ଚକ୍ର, ଚକ୍ର। କାଣା? ଚକ୍ର। ଚକ୍ର କି ଚକ୍ର? କାଣା ହେଟା ବୋ? ଚକ୍ର ବୋ। ଚକ୍ର। ଚକ୍ର ହେଇଥିବା। ହେଲେ ହେ, ବଡ଼ଟା କାଣା ଉପରେ ଧରିଛ? ଏଟା। ଏଟା ମନ୍ଦରଗିରି। ମନ୍ଧର। ମନ୍ଦରଗିରି ପର୍ବତ। ମନ୍ଧର, ଏଟା ମନ୍ଧର। ମନ୍ଧର, ସେ ମନ୍ଦରଗିରି ବୋ। ହଟା ନବା ମନ୍ଧରଗିରି। ମନ୍ଦରଗିରି ପର୍ବତ। ଆର୍ ଇ ଭୁଜନି ହାତଟା କାଣା ଲାଲ ଦିଶଛି? ଏଟା ପଦମ ଫୁଲ ଧୋଇଥିଲି ଗୋ। ବହଲି ଗଲାନ ଏଟା ଶୀତର ମାରେ। ଆରେ ଡେବରି ହାତଟା ଯେ? ଏଟା ଦଦା। କାଣା ଦଦା? କାଣା ଏଟା? ଦଦା ଗୋ। ଦଦା କେନ୍ତା କରି କାଣାଟା? ଏଟା ତ ଗୁଟେ ବାଡ଼ି ଲେଖାନ୍ ଦିଶୁଛି ଆର୍। ବାଡ଼ି? ହେଟା ଦଦା ଗୋ। କେନ୍ତା କରି ଦଦା ହେବା ଗୋ, ହେଟା ମନୁଷ୍ୟ କା? ହାଁ? ଗଦା, ଗଦା। ଓ, ଗଦା। ଯେ ଏଡ଼କିଟେ ଗଦା କେନ୍ତା କରି ହେଲା ଏତ୍କି ସପୁଟା? ଗଦା ଓଜନ କଲା ଯେ ପେଣ୍ଡିଂ କରି ଥୁଇଦେନୁ। ଏଟା ସାନ ଦଦା କେ ଆନିଛୁ। କିନ୍ଦ୍ରି ବାଜେ ହିଟି ହୁଟା ଯିବା, କେତେବେଲେ ତୋର ଆଡ଼େ ପଲେଇ ଯିବା, ଛିଡ଼ି ଯିବୁ। କେନ୍ତା କେଁ? ତାହେଲେ ପଚରଉଛେଁ, କହେବ କଥାଟି। ଆର୍ ମନ୍ଦର ଧର ହରି ନନ୍ଦ ବଳା। ଭଗବାନ ପ୍ରଭୁ, କେତେ ଶୀତ ହଉଛେ ମା, ଖୁଟା ଖୁଟି ନେ ଚଲ ଗୋ। ଏ ମୋର୍ ଭାବର ଭୋଳା, ଚକା ଡୋଳା, ମଙ୍ଗଳ ଧର ହରି ନନ୍ଦ ବଳା। ଏ ମୋର୍ ଭାବର ଭୋଳା, ଚକା ଡୋଳା, ମଙ୍ଗଳ ଧର ହରି ନନ୍ଦ ବଳା। ମୁଁ ଜ୍ଞାନ ଭିକାରୀ, କରୁଛେ ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ, କରୁଛେ ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ନନି ଲୋ, ଜ୍ଞାନ ଚାବି ଦେଲି। ଦେଖୁ, ଦେଖୁନ। କିଛି ନାଇଁ, ଖାଲି ଦେଖମା ଟିକେ। ଚାବି ନାଇଁ, ଲାଟ୍ରିନ୍ ଚାବି ନେଇଛେ। ଦେଖୁ ତ ବହୁତ ରେ। ଦେଖୁ ରେ। କାଣା ଆଣିଛ ଯେ? ମୁଇଁ କେଟା ଆମର ଘରର ସେ ଲାଟ୍ରିନ୍ ଟା ରେ ଇଟା। ଲାଟ୍ରିନ୍ ଘରର ଚାବି। ଇଟା ଲାଟ୍ରିନ୍ ରେ ରଖିଥିସି, ଯେ ଗଲେ ଇ ଚାବି ଖୁଲି। ନାରେ। ତାଲା ଖୁଲସନ୍ ଇଥି। ନାରେ ଗାଡ଼। କାଁ ହେଲା ରେ ହାଡ଼? ସେ ଜ୍ଞାନ ଚାବି ବାଲା ମାଗଲା ବେଲେ ତୁଇ ସେ ଲାଟ୍ରିନ୍ ବାଥରୁମ୍ ଟା ଦଉଛୁ। ବାଥରୁମ୍ ଟା ଦେଇଥିତି ଯେ ନାଇଁ ହେଲା। ଲାଟ୍ରିନ୍ ଟା ଦେଉଛେ। ହେନ୍ତା କେଁ? ମୁଁ ଜ୍ଞାନ ଭିକାରୀ, କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ, କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଏ ମୋର୍ ଭାବର ଭୋଳା, ଚକା ଡୋଳା, ମଙ୍ଗଳ ଧର ହରି ନନ୍ଦ ବଳା। ଏ ମୋର୍ ଭାବର ଭୋଳା, ଚକା ଡୋଳା, ମଙ୍ଗଳ ଧର ହରି ନନ୍ଦ ବଳା। ପଚରଉଛେ ତାହେଲେ କହେବ, ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ, କାହିଁ ବାସସ୍ଥାନ? ସେ କି ପଞ୍ଚକୃଷ୍ଣ, କାକି ବାସସ୍ଥାନ ଅଥବା ବିପିନ ପଚାରିଲା। ଏ ମୋର ବାବର ବୋଲା ଚକା ଡୋଳା, ନନ୍ଦର ଧର ହରି ନନ୍ଦ ବୋଳା। ଏ ମୋର ଖେଳୁ ପିଲା ଚକା ଡୋଳା, ନନ୍ଦର ଧର ହରି ନନ୍ଦ ବୋଳା। ନନିଲୋ, ଯଦି ଇଟା ଭଗବାନ ବଏଲେ, ଇଟା ତ ଗୁଟେ କୃଷ୍ଣ ଯଦି ଆମର ଘରକେ ଆଇଛନ୍, ଆର୍ ଚାରିଟା କୃଷ୍ଣ ସେମାନେ କେନେ ରହେଲେ, ତାଙ୍କର ବାସସ୍ଥାନ ମାନେ କେନେ, ତାଙ୍କର ନାଁ ମାନେ କାଏନା, ଯଦି କହିଦେବେ ବଏଲେ, ତାପରେ ବିଶ୍ୱାସ କର୍ମା। ସେ ପଞ୍ଚ କୃଷ୍ଣଙ୍କର ନାଁ କହିଦେଲେ ଯାଇକରି ଜାନିଛ। ଆର୍ ଯ ପଛରେ ଗ୍ରାହ ବଜ। ବାବୁ, ବାବୁ। ଓ, ଓ। କଥା ପଚରାଲେ? ହଁ। ବିଶ୍ୱାସ ନି ଲାଗେ ଗୋ। ବିଶ୍ୱାସ ନି ଲାଗେ। ବେବିଲାଇ ଯାଉଛ। ବାବୁରେ, ତମେ ତ ନିଜେ କୃଷ୍ଣ ବୋଲି କହୁଛ। ସେ ପଞ୍ଚ କୃଷ୍ଣ କିଏ କିଏ? ଆର୍ ପାଞ୍ଚଟା କୃଷ୍ଣଙ୍କର ନାଁ କାଁ କାଁ ନା, ସେମାନଙ୍କର ବାସସ୍ଥାନ କେନ୍ଟା ବୋଲି ପଚରୁଛ। ଏ ପିଲା, ଟିକେ କହିଦେମା। ଆର୍ ଗଜ ଗମନୀ ମା ଗେହ୍ଲାଇ ରାନୀ ରେ। ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ, ମତେ କରି ଦେଖା ତ ରଜା। ଓ ଗୋ ମତେ କରି ଦେଖା ତ ରଜା। ଏ ମତେ କରି ଦେଖା ତ ରଜା। ଏ ତୋର କଅଁଲି କଥା ଲାଗେ ସୁରୁତା ଗୋ, ତୁଇ ମୋର ଛାତିର କଲଜା। ଭୁସ୍କି ତୋର କଅଁଲି କଥା ଲାଗେ ସୁରୁତା ତାସା ପେଟି, ତୁଇ ମୋର ଛାତିର କଲଜା। ମୋର ଖୋଲା ଚାଛି ତୁଇ ମୋର ଛାତିର କଲଜା। ମୋର ନରୁନ ମା ତୁଇ ମୋର ଛାତିର କଲଜା। ତୁଇ ମୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର ଫୁସ୍, ଫୁସ୍, ଫୁସ୍କା। ବାବୁରେ, ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ ରେ। ଗଜ ଗମନୀ ମୋର ଗେହ୍ଲେଇ ରାନୀ। ଗଜ ଗମନୀ ମୋର ଗେହ୍ଲେଇ ରାନୀ। ତୋରା କରଜା। ମତେ କରି ଦେଖା ତ ରଜା। ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ଏ ତୋର କଅଁଲି କଥା, ଏ ତୋର କଅଁଲି କଥା ଲାଗେ ସୁରୁତା ରେ, ତୁଇ ମୋର ଛାତିର କଲଜା। ବାବୁରେ, ସଖା, ଆଗ ପୃଥିବୀ ଆପ ତୟା ପବନ, ଆର୍ ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ଏ ପୃଥିବୀ ଆପ ତୟା ପବନ, ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ଆଗ 46 ପଟଳେ ଗୋ ପ୍ରମାଣ ରହିଛି। ଆଗ 46 ପଟଳରେ ପ୍ରମାଣ ଅଛେ। 46। ଏ ପିଲା, ତୁଇ ନି କହିଆଲେ ନି କହେବୁ, ତୁଇ ଭାଗ। ଆଗ 46 ପଟଳେ ଗୋ ପ୍ରମାଣ ରହିଛି। ଏ ଧନ ପଢ଼ଲେ ଶୁନଲେ ଲାଗ୍ସି ମଜାରେ। ଧନ ପଢ଼ଲେ ଶୁନଲେ ଲାଗ୍ସି ମଜାରେ। ତୋର କଅଁଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଅଁଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଲଟକି ଥିସି ନ। ପିଲାକେ ଧରିଥାନ। ଆରେ ଏନ୍ତା ଚଷମା ବାଲା ଦେଖଲେ ଉଲେଇ ହେଇସି। ହଁ। ହେ ଚଷମା ବାଲା ବି ଛାଡ଼ନି, ମହା ମୁସ୍କିଲ। ସକାଲୁ ବେଲ ବୁଢ଼ା ଆର୍ ବେଲ ବୁଢ଼ାନୁ ସକାଲ ପୁଆ। ସକାଲ ପୁଆ ତ। ବାବୁରେ, ସଖା, କାଣା ହେଇଛି ଜାଣିଛ କା? ସେ ପଞ୍ଚକୃଷ୍ଣଙ୍କର ବାସସ୍ଥାନ। ଆଗୋ ସେଇ ପଞ୍ଚକୃଷ୍ଣ ଜାଣ ଗୋ, ସର୍ବଭୂତେ ବିଦ୍ୟମାନ ମାଇ, ସର୍ବଭୂତେ ବିଦ୍ୟମାନ। ସେଇ ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଏ ପୁଆ ମାଛି ଗନ୍ଧ ନାଇଁ ଆନୁଛେ ରେ ଇତାକେ। ଆଗୋ ଜ୍ଞାନୀମାନେ ସିନା ସେ କୃଷ୍ଣକୁ ଚିହ୍ନିବେ। ଆଗୋ ଜ୍ଞାନୀମାନେ ସିନା ସେ କୃଷ୍ଣକୁ ଚିହ୍ନିବେ। ଏଇଟା ଲେଖିଛେ ବିପିନ ସୁଦାମର ଦାଦା ରେ। ଏଇଟା ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କଲି କଥା ଲାଗେ ସୁରୁତା ରେ ତୁଇ ମୋର୍ ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତା ରେ ତୁଇ ମୋର୍ ଛାତିର କଲଜା। ଏ ବୁଆ, ତମର ନାକି ଦେଖିକରି ଚାହା ବାଲା ବି ଖୁସ୍ ହେଇଗଲେ। ଚାହା ବାଲା ଖୁସ୍ ହେଇକରି ଚାହା ଦେଇ ଆଇଲେ। ତମରଟା ଭଲ୍ ଲାଗ୍ସି ଗୋ, ପିଉଥା ଲେଖାନ୍ ଲାଗ୍ସି। ନନୀ ଲୋ, ହଁ। କହୁଛନ୍ ତ ନାଇଁ କାଁ? ହଁ। ଫୁଲ୍ ଦିଅ। ହଁ, ଜମା ଦେଇ ଦଉଛ ହୋ। ନାଇଁ ହୋ, ଇଟା ହେଲା। ହଁ, ଦିଅ, ତମେ ଭଲ୍ ଦେସ ଗୋ। ତମର ଦେଲା ଥି। ପବନ ଆକାଶ ଏ ପାଞ୍ଚ ଜଣ ଏହିପରି ହେଲେ ଏ ପଞ୍ଚକୃଷ୍ଣ। 46 ପୁଟୁଲେ ପ୍ରମାଣ ଅଛେ। ମାଇ ଘରକେ କହ ହେଲା ବେଲେ କବାଟଟା ଖୋଲିଦେବେ। ଏ ବୋ, ଖୋଲିଦେମି। ଏ, ଖୋଲିଦେବା ନାଇଁ, ମରି ଆଉଛ। ହଁ, କହୁଛ। ନାଇଁ ହେବାର ତାଲାର ଫିରି ଯାଅ ବୋଲ। ବାବୁ ଗୋ। ଓ ବାବୁ। ନି ହେବାର କେ ଫିରି ଯାଅ। କେନ୍ତା ଫିରି ଯିମୁ? କେନ୍ତା ଫିରି ଯିବ? ହେ 46 ପୁଟଲ, 45 ପୁଟଲ ନାଇଁ ବୋଲୁଛନ୍। ଆରେ 46 ପୁଟଲ ପ୍ରମାଣ ଅଛେ ଯେ ପୃଥିବୀ, ଆପୋ, ତୈଜ, ପବନ, ଆକାଶ ଏ ପାଞ୍ଚ ଜଣ ଏହିପରି ହେଲେ ପଞ୍ଚକୃଷ୍ଣ। ତୁମର ଭାଉଜକେ କହ, ମନେ କଥା ହେବେ ଡାଇରେକ୍ଟ। ଏ ବାବୁ, ତମେ ପରେ ହଁ, ଦୁହି ଜଣ। ହେନ୍ତା କାଁ? କଥାବାର୍ତ୍ତା। ବାବୁ ଗୋ, ଓ ଗୋ। ଇଟା ନାଇଁ ହେଇପାରେ ଗୋ। କେନ୍ତା ନାଇଁ ହେଇପାରେ? କେନ୍ତା ନାଇଁ ହେଇପାରେ? ହଁ, ହଁ। ଇଟା ସଠିକ ପଞ୍ଚକୃଷ୍ଣ ନୁହେସେ। କେନ୍ତା ନୁହେସେ? ନୁହେସେ ତ। କେନ୍ତା ନୁହେ ଗୋ ସେଟା କହ। କେନ୍ତା ନୁହେ କହେମି? ହଁ, ହଁ। ଆରେ ରାଧା ବୋଲେ ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ଏକା ନୁହଇ ଜାଣ। ହଁ। ଆର୍ ପୃଥିବୀ, ଆପୋ, ତୈଜ, ବାୟୁ, ଆକାଶ, ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେ ଯେବେ କର ବିଶ୍ୱାସ। ଇ ପୃଥିବୀ ଗୁଟେ କୃଷ୍ଣ କାଁ, ଆକାଶ ଗୁଟେ କୃଷ୍ଣ କାଁ, ପାଣି ଗୁଟେ କୃଷ୍ଣ କାଁ, ହେ ପବନ ଗୁଟେ କୃଷ୍ଣ କାଁ ନୁହେସେ, ହେଲେ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଇଟା ଶରୀରର ଗୁଟେ ପଞ୍ଚଭୂତ, ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ଜଗିଏ ରହସ୍ୟ। ଆରେ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ଆଚ୍ଛା, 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 ଆଚ୍ଛା। ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ। ଯଦି ସତ୍ୟ କୃଷ୍ଣଚନ୍ଦ୍ର ଭଗବାନ ବୋଲେ କହି ପାରବ ନା, ହେଲେ ସିଧା ବାଦ ପଡ଼ି ଯେ ଯିବ। ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଧାଇ ବସିଛି ବିପିନ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ମୋର ଗେହ୍ଲା ଧାଇ ବସିଛି ବିପିନ। ଜନ ସତେ ଯଦି କୃଷ୍ଣ ବଏଲେ, ସେ ପାଞ୍ଚଟା କୃଷ୍ଣ କିଏ କିଏ ଯେ କହ। ତମେ ଅଧା ଧୁରେ ରହିକିରି ଦେଖସ କେନେ, ହେଥିର୍ ଲାଗି ପି କରସି। ବାବୁରେ, ତମେ ତ କହୁଛ ପଞ୍ଚକୃଷ୍ଣ। ହେ ପୃଥ୍ୱୀ, ଆପୋ, ତେଜ, ବାୟୁ, ଆକାଶ, ଏଟା ହେଇ ନି ପାରେ। ହଁ। ଅରିଜିନାଲଟା କେନେ ଜାଣିଛ ବୋଲେ କହ ବୋଲଛନ୍। କେନ୍ତା କହେବା ରେ ପିଲା? ଆଗ ସ୍ୱଭାବେ ତୁନେ ନି ଗୋ ତ ଲଜ୍ଜା ନାହିଁ, ଆର୍ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ସ୍ୱଭାବେ ତୁନେ ନି ଗୋ ତ ଲଜ୍ଜା ନାହିଁ, ଆର୍ ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଆଗ ପର ପୁରୁଷକୁ କର ଆସରା, ଆର୍ ବଜାରକୁ ନେଇ ବିକ ପସରାରେ କଥା କହ ଭାରି ବଡ଼। ଆଗ ଗାଲି କଲି କଥା ତୁମର ମୁଖେ ପୂରି ଅଛି। ଆଗ ଗାଲି କଲି କଥା ତୁମର ମୁଖେ ପୂରି ଅଛି। ସଜନୀ ରେ ରାଧିକା ଗୋ, ତୁମର ସ୍ୱଭାବ ନ କେଭେ ଛାଡ଼। ସଜନୀ ଗୋ ରାଧା ମାଇ, ତୁମର ସ୍ୱଭାବ ନ କେଭେ ଛାଡ଼। ଆଗୋ ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହାରେ ଆଦି କଳ୍ପରୁ ମୁଁ କହିବି ତାହା। ଶୁଣ ଗୋ ସଜନୀ, ତୁଇ ପୁଛିଲୁ ଯାହା ଗୋ ଆଦି କଳ୍ପରୁ ମୁଁ କହିବି ତାହା। 162 ପୃଷ୍ଠାକୁ ଦେଖିବ ଆଗ, ତେବେ ତୋର ମନେ ସଂଶୟ ଯିବ ଗୋ, ଅନ୍ୟ ଶାସ୍ତ୍ରେ ତୁହି ଆଗ ଖୋଜିଲେ ପଦ କାହୁଁରୁ ପାଇବ। ସଜନୀ ରେ ଆଗ ଭୁସ୍କି ଆର୍ ତୋତେ ମି ଦେବି ବୁଝାଇ। ରାଧିକା ଗୋ, ଆର୍ ତୋତେ ମି ଦେବି ବୁଝାଇ। ବାବୁରେ, ଆଗ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରାୟାନ୍ତେ, ଯୋଗ ମାୟାଙ୍କୁ ସ୍ୱପ୍ନ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। ଆଗ ପାଞ୍ଚ ଭାଗ ହୋଇ ଗୋ ଆଦିମାତା ଗର୍ଭେ, ଆଗ ପାଞ୍ଚ ଭାଗ ହୋଇ ଗୋ ଆଦିମାତା ଗର୍ଭେ, ସଜନୀ ରେ ପ୍ରବେଶିଲା ଅଦ୍ଭୁତେ। ରାଧିକା ଗୋ ସୁନାମୁହିଁ ପ୍ରବେଶିଲା ଅଦ୍ଭୁତେ। ସେ ଆଦି ମାତାଙ୍କର ଗର୍ଭରୁ ପାଞ୍ଚଟା କୃଷ୍ଣ ଜନ୍ମ ହେଲେ ରେ ପିଲା। କେନ୍ କେନ୍ ନାଇଁ ଜାଣିଛୁ? ଚିରତ। ହଁ। ପାଞ୍ଚଟା କୃଷ୍ଣ ଜନ୍ମ ହେଲେ ବୋଇଲେ ଖାଲି ନାଇଁ ହୋଇପାରେ। ସେ ପାଞ୍ଚଟା କୃଷ୍ଣ ଯେନ୍ ଜନ୍ମ ହେଲେ ଆଦି ମାତାଙ୍କର ଗର୍ଭରୁ, ତାଙ୍କର ନାଁ ମାନେ କାଏଁ କାଏଁ ନା? ଆର୍ ସେଥିର୍ ଭିତରୁ ଇ ଖେଡୁ ମୂଷା ଇଟା କେନ୍ କୃଷ୍ଣ ଆଇଛନ୍ ଯେ କହେବି? ତମର ଦିନ କେ ମୋର 2 ଦିନ ହେଇଯିବା। ବାବୁରେ, ସେ ପାଞ୍ଚଟା କୃଷ୍ଣ କିଏ କିଏ ବୋଲଛନ୍? ଆଗ ବିରାଟ, ସୁରାଟ, ମୁରାଟ କୃଷ୍ଣ, ଭୋ କୃଷ୍ଣ, ଭବ କୃଷ୍ଣ ବୋଲି ଜାଣ। ବିରାଟ, ସୁରାଟ, ମୁରାଟ କୃଷ୍ଣ, ଭୋ କୃଷ୍ଣ, ଭବ କୃଷ୍ଣ ବୋଲି ଜାଣ। ଆଦି ମାତା ଗର୍ଭୁ ଘେନୁ ଜନ୍ମକୁ ଆହା ମୋଟଇ ଭବ କୃଷ୍ଣ। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ଆର୍ କେଚେ ପଚାରୁଛୁ ମୋର ନାମରେ ସଜନୀ। କେତେ ପଚାରୁଛୁ ମୋର ନାମରେ ସଜନୀ। ଆର୍ ଲେଖେ ଅଧମ ବିପିନ। ସଖା, ଶୁଣ ତ, ହେଲା ବେଲେ କବାଟଟା ଖୋଲ। ଆଗୋ, ନିନି। ତମେ କେନ୍ କୃଷ୍ଣ ବୋଇଲ? ଭୋ, ଭୋ କୃଷ୍ଣ। ହଁ। ଭୋ, ଭୋ କୃଷ୍ଣ ଦେଖା, କୁକୁର କୃଷ୍ଣ କା? କେନ୍ତା ସେ ଭୋ, ଭୋ? ଭବ, ଭବ, ଭବ। ଓ, ମୁଇଁ ଯେ ଭୋ, ଭୋ ବୋଲଛେ ମୁଇଁ। ଭୋ, ଭୋ ନୁହେଁ, ସେ ଭବ କୃଷ୍ଣ। ଭବ। ହଁ। ମୁଇଁ ଯେ ଭୋ, ଭୋ କୃଷ୍ଣ ବୋଲ ଦେଉଥିଲି ନା, ବୁଆ। ଯେ। ହଁ। ଫିରି ଯାଅ ଗୋ। ଆମେ? ହଁ। ବିଲକୁଲ ନାଇଁ ଯାଉଁ ଗୋ। କାଁ ହେଲା ନାଇଁ ଯାଅ ଗୋ? ନାଇଁ ଯାଉଁ। ଆମକୁ ବିଶ୍ୱାସ ନାଇଁ ଲାଗବାର ଗୋ। ତମେ କେତେ ବିଶ୍ୱାସ କରୁଛ ଗୋ? ପହଲା ଥର ତ କହି ନାଇଁ ପାରଲ ଗୋ, ଆର୍ ଇହାଦେ କହିଲ ଇଟା କେନୁ ଶୁନିକରି ଆଇଛ ଆର୍ କହୁଛ ବିଶ୍ୱାସ ନାଇଁ ଲାଗବାର। କାଁ ବୋଲି? ଏ ନନି, ପହଲା ଥର ପଚରାଲି ଯେ ନାଇଁ କହି ପାରଲି। ହଁ। ଆର୍ ଇହାଦେ କହୁଛନ୍, ଫେର୍ କେନୁ ଶୁନିକରି ଆଇଲେ କାଁ ସେ ଆର୍ କହୁଛନ୍। ତାଙ୍କର ସଖା ଗଲା ଆର୍ ବାଟୁ ବହି ଦେଖିକରି ଆସିକରି କହୁଛେ। ହଁ, ଗାଇଥିବା। ହଁ। ଆର୍ ଫିରି ଯିବେ କହ ବାବୁ ଘରକୁ। ହଁ। ଆଗୋ ବାବୁ। ଓ। ଫିରି ଯାନ ପିଲା। କାହିଁ? ଘରକେ। ବିଲକୁଲ ନାଇଁ। କାଁ ହେଲା ଯେ? ଆମେ ପିଲା କଥାରେ ହେଦେ ପଚରା ଆମର ମାଇ ହରକି। ଏ, ଆମର ଘରକେ ସେ ଆମକୁ ବି ପସନ୍ଦ ପଚରାବ କାଁ ଗୋ? ଗୋପ ବାଲି ମୋର ଗୋପ ବନିତାରେ ରସଲତା। ଇଆଡ଼େ ପି କରବା। ବାବରେ। ଏ ଗୋପ ବାଲି ମୋର ଗୋପ ବନିତାରେ ରସଲତା। ଥରେ କହିଦେ ଗୋପ ତୋର କଥା। ବାବରେ। ଏ ଗୋପ ବାଲି ମୋର ଗୋପ ବନିତାରେ ରସଲତା, କହିଦେ ଗୋପ ତୋର କଥା। ଏ ଗୋପ ବାଲି ମୋର ଗୋପ ବନିତାରେ ରସଲତା, କହିଦେ ଗୋପ ତୋର କଥା। ମୋର୍ ମାଇ ଗୋ କହିଦେ ଗୋପ ତୋର କଥା। ଏ ମୋର୍ ଧନରେ କହିଦେ ଗୋପ ତୋର କଥା। ବାବରେ। ଆଗୋ ପଞ୍ଚକୃଷ୍ଣ ପଚାରିଲ ଗୋ ଧନମାଲି, କହିଲି ସବୁ ଶୁଣିଲ। ଏ ପଞ୍ଚକୃଷ୍ଣ ପଚାରିଲ ଗୋ ଧନମାଲି, କହିଲି ସବୁ ଶୁଣିଲ। ଏବେ କହିଦେବ ଗୋ, ଏବେ କହିଦେବ, ଏବେ କହିଦେବ ଗୋ, ଏବେ କହିଦେବ ଗୋ, ଏବେ କହିଦେବ। ବାବୁରେ, ଏ ତ୍ରିୟ ରାଧାର ସତେ ବାରତା ଗୋ ରସଲତା, ଏ ମୋର ଗୋପ ବାଲି ଗୋପ ବନିତା। ଏ ମତେ କହିଦେ ଗୋପ ତୋର କଥା ଗୋ ରସଲତା, ଏ ମୋର ଗୋପ ବାଲି ଗୋପ ବନିତା। ବାବୁରେ, ସେମାନେ ତ ପଞ୍ଚକୃଷ୍ଣ ପଚାରିଥିଲେ, ଇଏ କହିଦେ ନା? ହେଲେ ତିନିଟା ରାଧା କିଏ କିଏ ଇଏ କହେବେ? କାହା କାହାକେ ତିନିଟା ରାଧା କହେ ଆସି ଯେ? ବାବୁରେ, ଆଗ ଠିକ ତ୍ରିୟ ରାଧାର କଥା କହ, ମତେ କହ ସତେ ରସଲତା। ଠିକ ତ୍ରିୟ ରାଧାର କଥା କହ, ମତେ କହ ସତେ ରସଲତା। ଠିକ ତ୍ରିୟ ରାଧାର କଥା କହ, ମତେ କହ ସତେ ରସଲତା। କହଇ ବିପିନ ଜାଲ, କହଇ ବିପିନ ଜାଲ, କହଇ ବିପିନ ଜାଲ, କହଇ ବିପିନ ଜାଲ। ନି ହେଲେ ତୋର କବାଟ ଫିଟା ଗୋ ରସଲତା, ଏ ମୋର ଗୋପ ବାଲି ଗୋପ ବନିତା। ଏ ମତେ କହିଦେ ଗୋପ ତୋର କଥା ଗୋ ରସଲତା, ଏ ମୋର ଗୋପ ବାଲି ଗୋପ ବନିତା। ଏ ମୋର ଗୋପ ବାଲି ଗୋପ ବନିତା। ବାବୁରେ, ଆମକୁ ତ ପଞ୍ଚକୃଷ୍ଣ କଥା ପଚରାଇଥିଲେ ସବୁ। ଆମେ ତ ପଞ୍ଚକୃଷ୍ଣ କଥା ଆମକୁ ପଚରାଇଥିଲେ ଯେ ସବୁ ଖୋଲି ଖୋଲି କରି କହିଦେନା। ହେଲେ ତିନିଟା ରାଧା କାହା କାହାକେ କହେସନ୍? ତିନିଟା ରାଧା କାହା କାହାକେ କହେସନ୍? ଆଁ? ସେ ତିନିଟା ରାଧା କିଏ କିଏ ନା ଗୁଟି ଗୁଟି କରି କହିଦେବ। ବାବୁରେ, ଏ କଥା କହ। ଆର୍ କବାଟଟା ଖୋଲ। ମା ପର ହକରିଆ ଦୁହିଟା କାହି। ଆମେ ପଚରାଲୁ ଆମର ଘରକେ ଆଇଲ ଭଗବାନ ବୋଲିକରି, ପାଞ୍ଚଟା କୃଷ୍ଣ କିଏ କିଏ ବୋଲି ପଚରାଲୁ ଯେ। ତାପରେ ଆମକୁ ବେପାର ପଚରାବ କାଁ ତିନିଟା ରାଧା କିଏ ବୋଲିକରି? ହଁ ଯେ, ଦେଖ ତ, ଆମର ଘରକେ ଆଇକରି ଆମକୁ ବି ପ୍ରଶ୍ନ। କେନେ ତମର ଘର? ଇଟା ଆମର ଘର। କେନେ ତମର ଘର? ଇଟା ଆମର ଘର। ଇଟା ଆମର ଘର। ତମର ଘର କେନ୍ତା ହେଲା? ମୋର ମାମୁ ଘର ଘର। ତମର କେନ୍ ମାମୁ? ମୋର ଚନ୍ଦ୍ରସେନା ମାମୁ। କେ ମୃତ ଜିଭ ଚାବିକିରି ମଲାନ। କେନ୍ତା ସେ ତମର ବହୁ ରାଣୀ ନି ହେବାର ତାଲ? ଏ, ଖାପି ଦେବେ, ମୁନଷ ଜି, ତାର ପରେ ଖାପି ଦେବେ। ତାର ବାଡ଼ି କେନ୍ତା ସେ ନା ଛୁଇ ଦେଇଛେ? ଯେ ନାନୀ, ଆମକୁ ତ ପଚରାଇଛନ୍ ସେ ତିନିଟା ରାଧା ଫେର୍ କିଏ ବୋଲି କରି। ହେଲେ କହିଦେଲେ ଫିରି ଯିବେ କାଞ୍ଚ, ପଚରେ ଗ୍ରାୟ ବଜ। ବାବୁ ଗୋ, କହିଲେ ଫେରିବ ତ? ସିଓରି। ସିଓର ଫେରିବ ଗୋ? କହେମା ତାହେଲେ, ସତେ କହିଦେମା। ଆର୍ ପୁରୁନି ବନ୍ଧର ପାନି, ଆର୍ କଳା ଟର ଟର ଗୋ। ଆର୍ ଯମୁନା ଘାଟର ପାନି, ଆର୍ ଦିଶେ ଝଲମଲ। ସତେ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀଧର। ଆଗୋ, ଖାଲି କିନ୍ଦ୍ରେ କିନ୍ଦ୍ରେ ବୁଲାତି ପୁତା, ନେତି ପୁତା, ଜାତି ଟାଟା ବୋଲେ ଖାଲି ଅନମୁନ ସେ ଅଲା ଯୁଗିଆ ଅଧା ବସେ। ହେ ମା, ଲମ୍ବା ଟିକେ ବସବୁ। ଯେ ତୀର୍ଥ ମୁଇଁ ନାଇଁ ଯିବାର କେଭେ ଗୋ। ଏ ମା, ରତ୍ନଗିରି କେ ଯିବୁ। ତୋତେ ରାଜା ନାଇଁ ମା। କେନ୍ତା ରେ ଗୋ ମାମୁ? ହେ ଟ୍ରେନ ରେ ଲମ୍ବା ବଗିକେ ଦେଖିଲେ ଆମର ନାଇଁ ଡରସନ୍ ନାଇଁ ବସନ୍। ହେ ଗୋ ମାମୁ, ହେ ଛୁକୁ ଛାକୁ ଖୁଚୁ ଖାଚୁ, ଛୁକୁ ଛାକୁ ଖୁଚୁ ଖାଚୁ, ଖୁଚୁ ଖାଚୁ, ଛୁକୁ ଛାକୁ ହଉଥିସି। ସତେ ବୋଲବେ। କେନେ ଏନ୍ତା ଏନ୍ତା ହଉଥିସି। ହଁ। ତୁମ ପଡ଼ି ବଇ ଦେଇଥିବୁ। ସତେ ଗୋ ପିଲା। ସତେ ଗୋ ମାମୁ, ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶେ ଝଲମଲ। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ଏ ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନ ରେ, ମୋର୍ ଶ୍ୟାମ ଘନ ଗୋ, ତୁମେ ଫିରି ଯାଅ ମୁରଲୀଧର। ବାବୁ ଗୋ, ସେ ତିନଟା ରାଧା କିଏ କିଏ କହିଦେମି ନା ନି? ଆର୍ ପ୍ରିୟ ରାଧା କଥା ଶୁଣ, ବାବୁ ଗୋ ସତର ଯତମ ଜାଣ। ଆର୍ ପ୍ରିୟ ରାଧା କଥା ଶୁଣ, ବାବୁ ଗୋ ସତର ଯତମ ଜାଣ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର ମୋର ନାଗର, ନାଗର ମୋର ନାଗର। ଆର୍ ଖୋଜି ଦେଖ ଶରୀର ମଧ୍ୟର ମୋର ନାଗର, ନାଗର ମୋର ନାଗର। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ଏ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନ ରେ, ଶ୍ୟାମ ଘନ ଗୋ, ଫିରି ଯାଅ ମୁରଲୀଧର। ମାମୁ ଗୋ, ସେ ତିନଟା ରାଧା ହେଲା ସତ, ରଜ ଏବଂ ତମ। ହେଲେ ଆର୍ ସତ, ରଜ, ତମ ତିନି। ବାବୁ ଗୋ ତିନ ରାଧା ନାମେ ଗଣି। ଆର୍ ସତ, ରଜ, ତମ ତିନି। ବାବୁ ଗୋ ତିନ ରାଧା ନାମେ ଗଣି। ଆର ଅଧମ ବିପିନ ଜଣେ କର ମୋର ନାଗର, ନାଗର ମୋର ନାଗର। ଏ ମୋର ବାପ ଧନରେ, ମୋର ଶ୍ୟାମ ଘନ ଗୋ, ତୁମେ ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନରେ, ମୋର ଶ୍ୟାମ ଘନ ଗୋ, ତୁମେ ଫିରି ଯାଅନ ମୁରଲୀଧର। ନନି ଲୋ, ସତ, ରଜ ଏବଂ ତମ ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛେ। ଇଟା ହଉଛନ୍ ସେ ତିନଟା ରାଧା ବୋଲିକରି ବାବୁ ଘରକୁ କହବାର ଆଏ ବଜ। ବାବୁ ଗୋ, ସତ, ରଜ, ତମ, ଏ ସେ ତ୍ରିୟ ରାଧା, ଇଟା ବ୍ରହ୍ମ ତତ୍ତ୍ୱ ସାର। ହେଟା ହେଇ ନି ପାରି। କେନ୍ତା ସେ ହେବା? ଇ ସତ, ରଜ, ତମ ପରେ ତିନଟା ରାଧା ଆମକୁ ଶିଖଉଛନ୍। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ ତୁଇ ପାଗଲି ହେଲୁ, ଆଗୋ ତ୍ରିତତ୍ତ୍ୱକୁ ତ୍ରିୟ ରାଧା ବଇଲୁ। ଶ୍ରୀକୃଷ୍ଣ ବୋଲନ୍ତି ଗୋ ତୁଇ ପାଗଲି ହେଲୁ, ଆଗୋ ତ୍ରିତତ୍ତ୍ୱକୁ ତ୍ରିୟ ରାଧା ବଇଲୁ। ଆଗୋ ବ୍ରହ୍ମ ତତ୍ତ୍ୱ ସାର ଲୋ ଦେଖାଅ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ଏ ସତ, ରଜ, ତମ ଜାଣ। କେନ୍ତା କେଁ? ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆଗୋ। ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ଆର୍ ଦେଖ ନରସିଂହ ପୁରାଣ ସଜନୀ ରେ। ଦେଖ ନରସିଂହ ପୁରାଣ ସଜନୀ ରେ, ଲେଖେ ଅଧମ ବିପିନ। ବାବୁରେ, ସତ, ରଜ, ତମ ଏବଂ ଛାଡ଼ି କରି ତିନଟା ରାଧା କିଏ କିଏ, ଅରିଜିନାଲଟା କହ। କେନ୍ତା କେଁ? ହଁ, ହଁ। ଏ ନନି, କହିଦେମା ତାହେଲେ ଯଦି ବିଶ୍ୱାସ ନାଇଁ କରୁଛନ୍। ଆମେ ନାଇଁ ହେଲା ପହଲା ଥର ବଏଲା କି ନି? ହେଥିଲାଗି ଆମକୁ ବି ଇଟା ଘାଣ୍ଟି ମାରୁଛନ୍। କହେମା ତାହେଲେ। ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି, ଆର୍ ବୃଷଭାନୁ ଘରେ ଆସି ବଢ଼ିଲି ଯେ, ଆର୍ ଚଞ୍ଚଳା ମୋ ହରି ମାତା। ଆର୍ ମାରୁଚି ମାହେନ୍ଦ୍ର ମୋର ବେନି କୁମାର। ମାରୁଚି ଏବଂ ମାହେନ୍ଦ୍ର ମୋର ଦୁଇଟା ସନ୍ତାନ ଲୋ ବନି। ନାଇଁ ସେ, ଆର୍ ମାରୁଚି ମାହେନ୍ଦ୍ର ମୋର ବେନି କୁମାର। ଆର୍ ରାଧା ନାମ ଅଟେ ମୋର ଚକ୍ରଧର। ହରିବଂଶ ସମାଚାର ଗୋ। ପହଲା ତ ଗୁଟେ ରାଧା ଗଲି, ହେଲେ ଦୁଇ ନମ୍ବରରେ କିଏ ଜାଣିଛ? ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବି ଭାବେଲି ରହିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ ଛାୟା ରାଧା ଚନ୍ଦ୍ରସେନା। ଆର୍ ବିବାହ କରି ଆନନ୍ଦେ ଅଛଇ। ଆର୍ ବିବାହ କରି ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ ଗୋ। ଆର୍ ଇଟା ବ୍ରହ୍ମ ବୈବର୍ତ୍ତ ସୂଚନା। ହେଲେ 3 ନମ୍ବରରେ କିଏ ଜାଣିଛ ଲେ ବନି? ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରହି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ, ରୁକ୍ମିଣୀ ରୂପରେ ଜନମ ହେଲେ ଯେ ରାଧା କହିଲେ ରୁକ୍ମିଣୀ। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ, ଏଇଟା ହଉଛନ୍ ତିନଟା ରାଧା। ଆର୍ ତେଣୁ ତ୍ରିୟ ରାଧାମାନଙ୍କୁ କହି, ଆର୍ ତେଣୁ ତ୍ରିୟ ରାଧାମାନଙ୍କୁ କହି, ଆର୍ ଭାବଗ୍ରାହୀ ଆର୍ ତୁମର ସନ୍ଦେହ ଗଲା କି ନାଇଁ? ଏ ନନି, ଇହାଦେ ହେଇଥିବା ଫିରି ଯିବେ ବାବୁ ଘରକୁ କହିଲେ ଓ। ବାବୁ ଗୋ, ଯା ହେଲାନ ହେଲାନ ପିଲା, ଫିରି ଯା, ସକାଳ ପାରା ନ ଗଲା। ବାବୁରେ, ତ କେନ୍ତା ହେଲେ ବିଶ୍ୱାସ ତ କଲା। ହେଲେ ତାପରେ ବିଶ୍ୱାସ କରୁଛନ୍ କି ନାଇଁ, ଘରକେ ନିଅନ୍ ବୋଲ। କି ଯିବା, ଆର୍ କେତେ ନିନ୍ଦା ଅପମାନ ମିଲବା, ଥାନା ପୁଲିସ ବି ହେବା। କାଣା କାଣା ଯଦି ହେଇ ହୁଆ ଗଲା ବଏଲେ, ଆର୍ କାଁ କର୍ମା, ତୁମର ଦାଦା ନାଇଁ ଥିଲେ ବି ଢୁକାମା। ନାଇଁ କାଁ? ଆର୍ କୃଷ୍ଣଙ୍କ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। ଆର୍ ମୌନ ହୋଇ ରହିଲେ। ବାଟ ଭାଗିନ ପଶିଲେ ଶ୍ରୀକୃଷ୍ଣ। ରାଧାପୁରେ ଯାଇ ବସିଲେ। ଭଗବାନ ବର ଦେବାର ଥିଲେ ବି ଫିରେଇ ନେବା। ହଁ, ମାର, ମାର, ଏକାଥର ମାର। ମୁଇଁ ମୁଡ଼ିଆଟେ ମାରୁଛେଁ ଗୋ, ପ୍ରଭୁ ଆର୍ ପରଭେ। ମୁଇଁ ବି ମାରୁଛେଁ ଗୋ, ସିଆଡ଼େ ଆ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ବାବୁରେ, ଯେଉଁ ଶିଶୁପୁତ୍ରଙ୍କର ଏକୋଇଶିଆ ଏବଂ ରିଟାୟାରମେଣ୍ଟ କେଁ? ମୁଇଁ ଯେ ଡିଫେନ୍ସ, ସେ ଆଜ୍ଞା କି ହଁ, ନା, ଆମର ମାଣି ପାଇକ ବାଜି। ପାଇକ କରମି, ହେଟା ଟିକେ ଥାଇ ଗଲ ଗୋ, ଆସ ଗୋ। କେ ଭେଟମି କି ନାଇଁ ଭେଟମି? ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କାକ କୋକିଳ କୁମା କୁଆ ଯାଏ କୁଇଲି, ମା କୁଆ ଯାଏ କୁଇଲି। କାକ କୋକିଳ କୁମା କୁଆ ଯାଏ କୋଇଲି, ମା କୁଆ ଯାଏ କୋଇଲି। କାକ କୋକିଳ କୁମା କୁଆ ଯାଏ କୋଇଲି, ମା କୁଆ ଯାଏ କୋଇଲି। କାକ କୋକିଳ କୁମା କୁଆ ଯାଏ କୋଇଲି, ମା କୁଆ ଯାଏ କୋଇଲି। ଭିତରେ ନିଧନ ହନ ଏଥର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତାରାମ। ହରେ କୃଷ୍ଣ ହରେ ରାମ, ଭଜ ଭାଇ ରାଧେ ରାଧେ ଶ୍ୟାମ। ହରେ କୃଷ୍ଣ ହରେ ରାମ, ଭଜ ଭାଇ ସୀତା ସୀତାରାମ। ହରି ବୋଲ, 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 ହରି ବୋଲ। बोले पूर्णमासी की जय। बोले राधा कृष्ण की जय। बोले माँ सुरेश्वरी की जय। बोले माँ महेश्वरी की ଜୟ। ଯେଉଁ ଆଜ୍ଞାଙ୍କର ତାଙ୍କର ରିଟାୟାର୍ଡ ଉପଲକ୍ଷେ ଆମେ ଆସିଥିବାରୁ ସେ ଆଜ୍ଞାଙ୍କୁ ରାଧାକୃଷ୍ଣ କୋଟି ବନମାୟ ଦିଅନ୍ତୁ ଆନନ୍ଦ ହେବାର। ହରି ବୋଲ। ତାଙ୍କର ସପରିବାର ମଧ୍ୟ ସୁଖମୟରେ ଥାନ୍ତୁ ଆନନ୍ଦ ହେବାର। ହରି ବୋଲ। ଏ ଗ୍ରାମବାସୀର ମଙ୍ଗଳ ହେଉ ଆନନ୍ଦ ହେବାର। ହରି ବୋଲ। ଯେତେ ବି ଆମ ସୁଧର୍ମ ସଭା ତଥା ଏହି ସଭା ମଧ୍ୟରେ ଅଛନ୍ତି, ମୋର ମା, ମାଉସୀ, ଭାଇ, ଭଉଣୀମାନେ, ତାଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ରାଧାକୃଷ୍ଣ ଆନନ୍ଦ ହେବାର। ହରି ବୋଲ। ଯେତେ ବି ଆମ ଦୂର ଦୂରାନ୍ତରୁ ଦେଖି ଆସିଥିବା ଦର୍ଶକ ଦର୍ଶିକାମାନଙ୍କୁ ସେ ରାଧାକୃଷ୍ଣ କୋଟି ପରମାୟ ଦିଅନ୍ତୁ ଆନନ୍ଦ ହେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। बोले पूर्णमासी की जय। बोले राधा कृष्ण की जय। बोले सुरेश्वरी की जय। बोले महेश्वरी की जय। बोले माँ दक्षिण काली की जय। बोले माँ महेश्वरी की जय। बोले माँ दक्षिण काली की।